ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲକେ ଆପଣମାନଙ୍କର ସ୍ୱାଗତ। ଦେଖୁନ୍, ଏତେ ବର୍ଷା ହେଇଛେ, ଏଟା କେନ୍ତା କରି କପୋ ବସି ଯାଇଛେ ଯେ। ଏଟା ବ୍ଲିଚିଂ ପାଉଡର ଦେଲା ଆର୍ ଇତି ରେଥୁଛେ ସବୁଆଡେ। ଆର୍ ଯେତେ ସଫା କଲେ ବି କିନେ ସେ ଏଟା ବସି ଯାଉଛେ ନ, ଜଗଲ କପୋ। ବହୁତ ଭୁରି ଭୁରି ଫେର୍ ପଡଲାନ ରେ। ଛନ୍ଦା, ବଲାଙ୍ଗୀର ଯାଇ ନି ପାରୁ। ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମୁ। କେନ୍ ଅଛି ଗା? ସାରୁ ଗଛ କାଛେ, ହଁ। କେତେ ସୁନ୍ଦର ହେଲାନ ଦେଖ ତ ରେ। ଦେଖୁନ୍, ସାରୁ ଗଛ କେନ୍ତା ବଢିଆ ହେଇଛେ, ଅମୃତଭଣ୍ଡା ଗଛଟି ହେଇଛେ। ଆର୍ ମିର୍ଚା ଗଛରେ କିନି ଫୁଲ ପେକ୍ ଧରିଛେ। ଇଆଡେ ହେଇଗଲାନ। କାଁ ଗଛରେ ଏଇଟା ଏତେ ପାସରି ଦଉଛେ ରେ? ମୁନଗା ଗଛ। ହଁ, ମୁନଗା ଗଛ। ମାଖନ୍ ଦିଟି କେଡେ ଜୋର ସେ ଆଇଲାନ। ବର୍ଷା ଲାଗି ଏତେ ସୁନ୍ଦର ଦିଶୁଛେ, ଏତେ ସୁନ୍ଦର ଦିଶୁଛେ, ନି କହୁନ। ଦେଖୁନ୍, ମିର୍ଚା ମାନେ କେଡେ କେଡେ ହେଇକିରି ନି ଫୁଲ ପେକ୍ ହେଇଛେ, ଆର୍ ମିର୍ଚା ମାନେ ଭିତରେ ଭିତରେ ରହିଯାଇଛେ ଯେ ନି ଦେଖେଇ ପାରିଲି। ଏଇଟା ଦେଖୁନ୍, ଖାଲି ଉପରକେ ଟେକି ଟେକି ହେଇଛେ କେନ୍ତା। କେତନି କେତେ ମିର୍ଚା ଫଲିଛେ, ପାଏନ୍ ଟିକେ ଯେନ୍ତା ବର୍ଷି ଗଲା କିନି, କେତନି କେତେ ମିର୍ଚା ଫଲିଛେ ଏଇଟା। ଦେଖି ପାରୁଥିବେ, ପୁରା ଗୁଲ ଗୁଲଟା ମାନେ କଲା କଲା ହେଇକିରି। କେତେ ସୁନ୍ଦର ଦିଶୁଛେ ଗଛ ଯେ ନି କହୁନ, ପେକ୍ ଫଲିଛେ, ପୁରା ପେକ୍ ଫଲିଛେ। ବାକି କଞ୍ଚି ହେଇଛେ ତା। ଦେଖୁନ୍, ଧ୍ୟାନ ଟିକେ ଦେଖଲେ କିନି ଜଣା ପଡୁଛେ, ଧ୍ୟାନ ଦେଇକି ଦେଖଲେ, ଇଆଡେ ଗୁଟେ ଗଛ ଏଟା ଲମ୍ବା ଲମ୍ବା ମିର୍ଚା ଫଲିଛେ, ଆର୍ ଗୁଟେ ଗଛ ଗୋଲ ଗୋଲ ମିର୍ଚା ଫଲିଛେ। ବାପରେ, କେତେ ଫଲିଛେ ଗା। ଦେଖୁନ୍, ଲମ୍ବା ଲମ୍ବା ହେଇକରି ବାଇଗଣୀ କଲର ଫେର୍ ଆସୁଛେ ସେଟା। କର୍ଲା ଗଛ କେନ୍ତା ହେଇଛେ ଦେଖୁନ୍। ଧନିଆ ଟିକେ ପକେଇ ଦେଇଥିଲା କେ, ଦେଖୁନ୍ ଧନିଆ ଗଛ ମାନେ କେନ୍ତା ବଢିଆ ହେଇଛେ। ସାଙ୍ଗେ ସାଙ୍ଗେ ଗଜା ଉଠି ହେଇଛେ। ଲୁକେ ନି ମିଲୁ, ବାକି ଶାଗ୍ ଦୁରା ବଢିଆଟା ସବୁ ଆଡେ ହେଇଛେ। ଶାଗ୍ ଦେଖୁନ୍ କେନ୍ତା ସୁନ୍ଦର ହେଇଛେ। ବାକି ଛୋଟ ହେଇଛେ ଗଛ କିନି, ଏଛେନ୍ ନି ତୁଲୁଁ, ତାହେଲେ ଟିକେ ବଡ ହଉ। ଇନେ ବାକି ଦୁଇଟା ଗଛ ଅଛେ ଯେନ୍ତା ହେଇଛେ। ଆର୍ ମାଖନ୍ ଦେଖୁନ୍, ମାଖନ୍ ଶାଗ୍। ଆମେ ତ ହେନ୍ତା ଶାଗ୍ କେ ବହୁତ ପସନ୍ଦ କରସୁଁ। ସାରୁ ଶାଗ୍, ଆର୍ ଟିକେ ବଡ ହେଇଗଲେ ତୁଲିଦେଲେ ରାନ୍ଧଲେ ଏଇଟା ବଢିଆ ଲାଗ୍ବା। ଭାତ୍ ହେଇଗଲାନ, ଏଇଟା ଦାଇଲ୍ ବସେଇ ଦେଇଛେ ଭିତରେ, ଆରୁ ଏଇନା ଚକେଲ୍ ବନୁଛେ ଅଟାରଟା। ବର୍ଷା ଦିନ ହେଇଗଲେ ଟିକେ ଆମର ଜାଗା ବହୁତ ଅସ୍କଟିଆ ହେଇଯାସି କିନି, ଭିତରେ ରାନ୍ଧୁରେ ବେଲେ ମୁଟେ କାନି ବୋଲଛେ ତ। କେତେ ସୁବିଧା ଏଇନା ଲାଗ୍ସି ଯେ ବୁଆ। ଝୋ ଝୋ ବର୍ଷା ହଉଥିଲେ ବି ଏଇନା ବସିଥିବା ରାନ୍ଧୁଥିବା। ୱାଲ୍ ପେପର ବି ଟିକେ ଆନିଛେଁ ଦେମି ବୋଲିକରି ଯେ କିନି ପାଏନ୍ରେ ପୁରା ଅଠା ହିଟି ଯାଉଛେ। ଆର୍ ଯେତେ ଅଠା ଦେଲେ ବି ନି ଲାଗ୍ବାର୍ ସେଟା। ନାଇଁ ହେଲେ ଏନେ ଦେଇଦେଲେ ବଢିଆ ହେତା ଯେ, କାଁ କରବି ନି ହଉଛେ। ଏଇଟା ବସେଇ ଦେଇଛେ ଦାଏଲ୍। ଭିତରେ ରାନ୍ଧୁ ବେଲେ ନି ବସେଇ, ନେ ରାନ୍ଧଲେ ନେଲେ କିନି ବଢିଆ ହେଇଛେ। ପୁରା ମୁଇଁ ୱାଲ୍ ପେପର ପକେଇଥିଲି ଏଇଟା ସବୁଆଡେ। ଆର୍ ବର୍ଷା ଛିଟା ବାଜି ବାଜି ଏନ୍ତା କରି ଏଇଟା କାଁ ହେଲା ଯେ ଆର୍ ନି ଛାଡ଼ଲାନ। ଦାଏଲ୍ ହେଇଗଲାନ। ମୁଇଁ ତାହାକେ ଟିକେ ପରଝି ଦଉଥିସି ବେଲେ ଇତି ଯାଇଛେ ଗାଧି। ସେ ଗାଧି କରି ଆଇଲା ବେଲେ କାଏଁ ତରକାରୀ ରାନ୍ଧବା ଯେ ସେ ଏଇଟା କରବା, ରାନ୍ଧବା। ଆରୁ ମୁଇଁ ଦାଏଲ୍କେ ଖାଲି ପରଝି ଦେଇଥିମି। ଆର୍ ସେ ରନ୍ଧା ତରକାରୀ ରାନ୍ଧବା ନା। ହସିଲି ଖରା, ସକାଳୁ ଉଠିଲି ନା ମୁଇଁ, ମତେ ପଚରା। ଦେଖୁନ୍, ଏଥିରେ ମୁଇଁ ତେତେଲ୍ ଦୁଇ ପୋଲ୍ ଦେଇଦେମି। ପାତଲଘଣ୍ଟା ବି ଦେଇଛେଁ ଯେ, ହେଲେ ବି ତେତେଲ୍ ଟିକେ ଦେଇଦେମି। ବେଲେ ଖଟା ଖଟା କଲେ ବି ବଢିଆ ଲାଗ୍ସି। ହେଲା ଯେ, ଏଛେନ୍ ଆନି ଦେଇଯିବା ଆଜ୍ଞା ପନିର୍ ଟିକେ। ପନିର ଲାଗି ଆମେ ଖଟା ହେଟା ମାନେ ପଛେ ଖାଉଛୁ। ଖାଲି ବାଇଗନ୍, ବାଇଗନ୍, ବାଇଗନ୍ ବେଲେ ସବେ ପାଗଲ। ବାଇଗନ୍ ଟିକେ ନି ନ ପରେ, କମ୍ ଅଛେ ନ, ତରକାରୀ ଖଣ୍ଡା ହେଇଯିବା। ନି ହେଲେ ଭାଜି ଦେଲେ ଦୁଇ ଖଣ୍ଡ ବି କିନି ଖାଇ ଦଉଛୁ ଆମେ। ଆଲୁ, ମାଖନ୍, ବାଇଗନ୍ ଅଛେ ବେଲେ କିନି ମୁଇଁ ତରକାରୀ ଟିକେ ରାନ୍ଧି ଦେସି ବୋଇଲି, ଇତି ଗାଧି କରି ନି ଆଇବାର ତାହେଲେ ତାର ଆଇବାର ତ କିନି, ବାପା ନି ହେଲେ ନି ଖାନ୍ ଭଜା ଭୁଜି କଲେ ବୋଇଲେ ମୁଇଁ ତରକାରୀ ଟିକେ ରାନ୍ଧି ଦେଇଥିସି, ସେ ଆଇଲେ ଜାଣା ମୁଁ ଭାଜବା ନା। ଅଛି ଟିକେ ଦେ ତ। ବ୍ଲାଉଜ କିଏ ସିଲାଲା ତମେ? ତୁଇ? ହଁ। ସିଲାଲା ନାଇଁ କିଛି? ନାଇଁ। ଢିଲା ନା? ନାଇଁ, ନାଇଁ। ତୁଇ ସିଲେଇ ଦେଇଛୁ। ହଁ, ଯେନ୍ଟା ଭଲ୍ ନି ହୁଏ, ଏତେ କଥା କହିଛ। ଏବେ ଯେନ୍ଟା ଭଲ୍ ସେ ମୁଇଁ ରଖିଦେଇଛି, ଲୋଭ ଲାଗ। ତତେ ମୁଇଁ କାଁ ବୋଲସି? ତୁଇ ମୋର୍ ଥିରେ ଡିଜାଇନ ନି ଶିଖବୁ ବୋଲସି। ଠିକ୍ ଆଉ ବର୍ଷା ବି ହେନ୍ତା ବି ଝାଡ କରୁଛେ ସେମିତି। ଯେତେ ପାରୁଛୁ ପତଲା କର। ଯାହିଁ ଯେ ଝାଡ଼ା ବାନ୍ତି, ଝାଡ଼ା ବାନ୍ତି ହଉଛେ। ବାକି ବାପା ନି ଖାନ୍, କାଁ କରିବୁ? ତରକାରୀ ଟିକେ ହେଲେ ସେ ଭାତ ଦୁଟା ଖାଇବେ। ଆସଲ ସୁନ୍ଦରୀ ଗାଧିକିରି। କିଛି ନି ବୋଲବା। ରାନ୍ଧି ଦେଲି ତରକାରୀ କେ, ବାହାନିବୁନି। କେତେବେଲେ ଆଇବୁ, କେତେବେଲେ ଏତେ କାମ ଧନ୍ଦା ବୋଇଲେ। ବାକି ତେଜ ପତର କେ ଆଗରୁ ଦେବାଟା ପାଚି ଦିନ ପଛେ ଦେଇଦେଇଛେ। ଚଲବା ରେ ତୁ, ଘରେ ତ ଖାଇବୁ, କେନେ କାହାକେ ପଡସି ଯାଉଛୁ ଯେ। ମିର୍ଚା ଗୁଣ୍ଡ, ମସଲାରେ କେତେ ବାଟିଛୁ ଯେ? ହଳଦୀ ଟିକେ ଦେଇଦେମା। ଆହା, କାଁ କରି ଏନ୍ତା କରଛୁ? ଟିକେ ନ ଦେଇଛେ ନି, ଦେଇଦେବୁ, ଚଲବା। ମସଲା ତ ମିର୍ଚା ଦେଇଦେଇଛୁ ବେ। ଯେ କମ୍ ଦିଆହେଇଥିବା ଦିଶୁଛେ ଯେ ମସଲା। ହଁ, ମୁଇଁ କରେଇରେ ନି ରାନ୍ଧିନ, ଏଥିରେ ରାନ୍ଧିଦେଲି। ଶୁଖଲା, ସବୁ ଶାଢ଼ୀ ମାନେ ଗଞ୍ଜି ଗଲାନ, କାଁ କରିବୁ? ଏ ଦେଖ, ଏ ଦେଖ ରେ, ଏଥିରେ ପାତଲଘଣ୍ଟା ଏ ଦେଖ, ଖରାପ ହେଇଗଲାନ। ଏ, ଏଇନେ ରଖିଲେ ବି ପାତଲଘଣ୍ଟା ଖରାପ ହେଇଯାଉଛେ, ଫ୍ରିଜ ନେ ରଖିଲେ ବି ଖରାପ ହେଇଯାଉଛେ, କାଁ କରିବୁ କହ? ହଁ, ସ୍କୁଲ ଡ୍ରେସ୍ ଶୁଖେଇ ଦେ, ହଁ। ମୁଇଁ ରାନ୍ଧିନି ସାରିବାରେ ଏଟା ଜଲଦି ହେବା ବୋଲେ ପ୍ରେସରରେ ବସେଇଦେମି ନ, ଆଲୁ ନି ହେବା ତେଲ୍। ଇ କଞ୍ଚାଟା ଖାଇବୁ ବୋଲେ ନେ ଦେ। କଞ୍ଚାଟା ଖାଇବୁ ନେ। ଗଧ ଛୁଆ। ଏଟା ଆଲୁ, ମାଖନ୍ ଆର୍ ବାଇଗନ୍ ପ୍ରେସରରେ ଏକା ଦେଇଦେମି ନ, ସିଟିଟେ ମରେଇଦେମି। ଯେତେ ନୁନ୍ ଲାଗ୍ବାର କଥା ଦେଇଦେମା। ଏ ବର୍ଷା ଫେର୍ ରେ, ଏତେ କପଡ଼ା ଲତା ସୁଖାଲୁ, ଫେର୍ ବର୍ଷା ହେଲାନ। ଘୁରି ଘୁରି ପଡଲାନ ଦେ। ଇତି ଖାଲି ବାଇଗନ୍ ଦୁରା ଆର୍ ମସଲା ଦେମା ପରେ। ତିଆସି ଚନା ଚୁନି ନି ଲଗାରେ? ତିଆସି ଚନା ଚୁନି ନି? ଆଜି ମଲ୍ କେ କହିଲେ କହିବୁ ଆନି। ଏ ତ ମାସେ ଅଧେ ଏନ୍ତା ହେବା ଟାଇମ୍। ଏ ପାଏନ୍ ଟିକେ ନି ଦେବା ଦେଖୁଛ। ଏଟା ଦେଖୁନ୍, ତରକାରୀ ହେଇଗଲା। ଆର୍ ସେମାନେ ବି କିନି ଖଣ୍ଡେ କି ଦୁଇ ଖଣ୍ଡ ହେଲେ ବି ଚଲେ, ରିଏକ୍ସନ୍ କଲେ ବି ଏବେ ଗୁଟେ ଗୁଟେ ଖାଇକିରି ବାଇଗନ୍ ଖାଇସନ୍। ଆମର୍ ଘରେ ବହୁତ ପସନ୍ଦ କରସନ୍ ବାଇଗନ୍ କେ ଆର୍ ଶାଗ୍, ଏ ଦୁଇଟା ଜିନିଷ୍ କେ। ଦେଖୁନ୍, ଦେଖ। ହଏ, ବୁଝୁଛେଁ ଯେ, ମୁଇଁ ଯଦି ଭିତରେ ରହିଥିମି, ଏନ୍ତା ବର୍ଷା ହଉଛେ କିନି, କେନ୍ ମୁହୂର୍ତ୍ତରେ ବର୍ଷା ହେଇଯାଉଛେ। ଏଥିରେ ଲେମ୍ବୁ ଚିଟକି ଦେଇଛେଁ, ଏଟା ମିର୍ଚା ଗୁଣ୍ଡ ଟିକେ, ନୁନ୍ ଦେଇଦେଲି। ଆର୍ କିନି ଏନ୍ତା ଏଟା ପାକ୍ କରି କରି ଆମେ ଖାଇଦେସୁଁ। ଏଟା ଚାରି ଜଣ ଖାଏମୁ। କଞ୍ଚା ମିର୍ଚା ଦୁଇଟା ବି ଦେଇଛେଁ। ମିର୍ଚା ଗୁଣ୍ଡ ରାଗ୍ ଯଦି ଜହ ନି କରବା କିନି, ମିର୍ଚା କେ ବି ଚିଟକିମି ଆର୍ ଖାଇଦେମୁ।